ହ୍ୟାଲୋ, ହାଏ, ନମସ୍ତେ। କେନ୍ତା ଅଛ ସମସ୍ତେ? ମୋର୍ ଆଶା ବିଶ୍ୱାସ ସମସ୍ତେ ଭଲସେ ଥିବ, ଖୁସିରେ ଥିବ। ମା ସମଲେଇଙ୍କର ମୋର୍ ପ୍ରାର୍ଥନା, ସମସ୍ତଙ୍କୁ ଭଲସେ ରଖିଥାଉନ୍, ଖୁସିରେ ରଖିଥାଉନ୍। ଆଜି ଆମେ ପହେଲା କାମ୍ କରି କରି ଆସିଛେଁ। ଦେଖ, ଆଉ ଆମର୍ କ୍ୟାଣ୍ଟିନ୍ ଇଟା, କ୍ୟାଣ୍ଟିନ୍ ଖାନା ହରା ହେ। ଏ ଦେଖ, ମୁଇଁ ଇଟା ପହେଲା ହେଇକରି ଏ ସାମ୍ବର ଆଉ ଇଟା କାଣା ବସନ୍ ପିଲା ଇଟାକେ? ଗୁର୍ କେଁ? ଗୁର୍ ଆଉ ଇଟା ନଡ଼ିଆ ଚଟନି। ପହେଲା ଭୋକ୍ ତ ନି କରବା, ସକାଲୁ ସକାଲୁ କିଏ ଖାଏ? ମୁଇଁ ତ ସକାଲୁ ଖାଏନି। ତଥାପି ବି ଇନ ଟିକେ ଗୁଟେ ପହେଲା କି 1 ବଜେ ତ କିଛି ନି ଦିଅନ୍ ରେ ବାବୁରେ, ଖାଇଥା ବୋଲିକରି ପହେଲା ବୋଲି ଇଟା ପଟେ ତଥାପି ମାଗିଛେଁ। ଦୁଇ ପଟ ଦଉଥିଲା ଯେ ନି ଖାଇ ପାରେ ମୁଇଁ ଆଉ ନି ଆସି। ଆମର୍ କ୍ୟାଣ୍ଟିନ୍ ଭିତରେ ଇଟା ଚାଲିଛେ ଦେଖ, ଇନୁ ଖାଇବାରଟା ଦେସି, ଖାଇବାରଟା ଧରିକି ଆଇଛୁଁ। ଆର୍ ପିଲା ଭୁକା ହେଇଯାସି ତ ହେଥିଲାଗି ଇଟା ଦାଏଲ୍ ସହିତ ଭାତ୍ ହଉଛେ। ଦେଖ, ପାଏନ୍ ଗୋଟେ ଅଛେ ଇଆଡ଼େ, ନି ପୁରା ଘରେ ଖାଇଲା ମାନେ ଖାଉଛେ ବସିକରି। ଦେଖ କେନ୍ତା ଏଟା। ଗିଲାସ। ଏ ଗିଲାସ, ସାମ୍ବର, ଚଟନି ଆଉ ଗୁର୍। ଆକ୍ଚୁଆଲି କମ୍ପାନୀରେ କାମ୍ କଲେ ଗୁର୍ ଟିକେ ଖାଇବାର କଥା, କାଣା ଗୁର୍ ଲାଗି ପେଟର୍ ଲାଗି ଜୀର୍ଣ୍ଣ ହେସି, ଭଲ୍ ଲାଗେ। ଚଲ ଦେଖମା ଆଜି କେନ୍ତା ଦିନ କଟୁଛେ କମ୍ପାନୀ ଭିତରେ ଯେ ବି ଭିଡ଼ିଓ ବନାମା। ଆମର ଭିଡ଼ିଓକେ ଭଲସେ ପ୍ୟାର ଦଉଥୁନ୍, ଏନ୍ତା ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଆଉ କାଁ କର୍ମା, ଆମର ଜିନ୍ଦଗି ଏକା ଏନ୍ତା କାମ୍ କରି କରି ଖାଇବାରଟା। ଏଇଛୁଁ ବାହାରକେ ବେଲେ କାମ୍ କରବା ପଡ଼ବା। ହେଥିଲାଗି ଆଉ ଗୁଟେ କଥା ନୂଆ ସରକାର ଚକେଲ୍ ମାନେ ଦିଛେ ପିଲା, ଚକେଲ୍ ମାନେ ଦିଛେ, ଦୋସା ଚକେଲ୍ ଏ। ଆଉ ଚକେଲ୍ରେ କେତେଟା କଣା ବୋଲେ ଯେନ୍ କୋଶ୍ଚିନ୍ ପଚରାସନ୍, ଏଇଟା ଟିକେ ଏଇଠି କହେବ ଯେ କେତେଟା କଣା ଅଛେ ବୋଲିକରି। ଏ କେନ୍ ପିଲା? ଦେଖୁଁ, ଖାଉଁ ଟିକେ କେନ୍ତା ଲାଗୁଛେ, ଟେଷ୍ଟ କେନ୍ତା ଅଛେ ଦେଖୁଁ। ନଡ଼ିଆ ଚଟନି ସାଙ୍ଗେ ପହେଲା ଖାଇ ଦେଖୁଁ। ଭଲ୍ ଲାଗଲା, ଚକେଲ୍ ଚକେଲ୍ ମାନେ ଲାଗୁଛେ ଯେ, ବିରି ଚକେଲ୍। ଭାବିନିଅ ବିରି ଚକେଲ୍ ଖାଉଛେଁ ସକାଲୁ। ଏଇ ଦେଖ। ଗୁର୍ ସାଙ୍ଗେ ଦେଖୁଁ କେନ୍ତା। ଆଉ ଗୁର୍ ଆଉ ମସଲା ମିଶା ଦେଇଛେ କି? ହେଁ? ଗୁର୍ ଆଉ ମସଲା ମିଶା ହେଇଛେ। ମସଲାଟା ଦେଇଛେ। ଠିକ୍ ଅଛେ, ଖାଇ ଖୁଆ ସାରସି। ଆଉ ଆଗକେ ଭିଡ଼ିଓ ବନାମା। ଖାଇ ସାରନୁ। ଏନ୍ତା ଧୁଇବାର ସୁବିଧା ଅଛେ କ୍ୟାଣ୍ଟିନ୍ ବାହାରନେ। କ୍ୟାଣ୍ଟିନ୍ ଖାଦ୍ୟ କେନ୍ତା ଲାଗୁଛେ? ଆକ୍ଚୁଆଲି ଘର ଖାନା ଲାଗୁଛେ କେଁ? ହଁ ପିଲା, ଦେଖ, କେନ ରହେସୁଁ ଯେ ଆମେ ଦେଖେଇ ଦଉଛେଁ ଗେଲ। ଇଟା ଆମର୍ ସିଢ଼ି ଅଛେ, ସିଢ଼ି ଧରନା ଉପରେ ମୁଁ ପହେଲା ହେଇକରି। କିଏ କିଏ ଆମର୍ ପାଖେ ଅଛ ବୋଲେ, ଏଇଟା ଆମର୍ ଗାଦା କ୍ୱାର୍ଟର। କିଏ କିଏ ଆମର୍ ପାଖେ ଅଛ ବୋଲେ କମେଣ୍ଟ କରବ। ଯଦି ଦେଖୁଛ ବୋଲେ ଆମର୍ ତିର୍ପୁରେ ଭିଡ଼ିଓ ଗୁଡ଼ା ଯଦି ଆପଣଙ୍କର ପାଖକେ ପହଞ୍ଚୁଛେ ବୋଲେ କମେଣ୍ଟ କରୁନ୍, କେନ୍ ଜାଗାରେ ତୁମେ ଅଛ ବୋଲେ ବି ଆମେ ଜାନିପାରମୁ। ଇଟା କେନ୍ତା ଲାଗୁଛେ ଓ, ଅବସର ପାଇଲ ନି ଆମର୍ ଗାଁ ଘଟଣା? ମହା ମୁସ୍କିଲ ହେ। ଦୋସା, ଦୋସା, ଦୋସା। ହେଲା, ଝଗଡ଼ା ଲାଗୁଛେ? ହାଁ? ଶୋଇଲୁ? ତ ସଲା ଡ୍ୟୁଟି କି ନି ହେବାର ଟାଇମ୍? ବ୍ଲଗ୍। ଖାଇଲା ବେଳେ ବ୍ଲଗ୍ କରୁଛି, ମାଇଁ ଭାଇ ବିନ୍ଦୁ। ଷ୍ଟାଇଲ୍ କରୁଛି ରେ, ଚାଲ୍ କବାର କରାମି। କମ୍ପାନୀ ଛାଡ଼ନୁ। କମ୍ପାନୀ। କେନ୍ତେ ଯିମା? ଏଦି ଯିମା ନା କେନ୍ତେ? ଗୁଟେ ଟୁକେ କଲା ବତେରି। ଆମେ ସମ୍ବଲପୁରରେ ତଲେ ରେ ବାବୁରେ। ଆଉ ପୁରା ଏଟା ଅଛି। ଏମିତି ଆମେ ଯିମୁ। ଖାନଦାନ। ଆମର କମ୍ପାନୀ ଉପରେ ଏଟା। ଗୁଟେ ପିଲା। ସମ୍ବଲପୁରୀ ଗୀତ ଆମର ତ୍ରିପୁରା ଫେମସ୍ ହେଇଯାଇଛେ। ଏଦି ଏଦି ଚଢ଼ସନ୍ ଏନ୍ତା କରି ଉପରକେ। ସ୍ପିନିଂର ସାଉଣ୍ଡ କେନ୍ତା ଆଉଛେ ଦେଖ, ସ୍ପିନିଂ ମିଲ୍। ସତେ ରେ। ପରେ ଦେଖମା କେନ୍ତା କେନ୍ତା ହଉଛେ, ପଛେ ଦେଖେଇ ପାରମି କି ତମକୁ। ସେଥିର୍ ଲାଗି ଏତ୍କିରେ ରଖୁଛେଁ, ପଛେ ନେକ୍ସଟ କଣ୍ଟିନ୍ୟୁ କର୍ମା ଭିଡ଼ିଓ। ଏ କମ୍ପାନୀ ଭିତରେ ପଲେଇ ଆଉଛୁନ, ପଛେ ଦେଖାମା। ଚା ପିଆ ଚାଲିଛେ, ଚାହା। କାଁ ହେଲା? ଚା ପଡ଼ଲାନ। କମ୍ପାନୀକେ ଦେଖେଇ ଦେସି। କ୍ୟାମେରା ନି ଦେଖବାର୍ ତ? ପୁରା ଫୁଲ୍ ଫିଲ୍ମ। ସଣ୍ଡେରେ କିଛି କାମ ନି ନ ଇହାଦେ। ଆବ ଉତ୍ତମ। ହଁ। କାହାକେ ଫୋନ୍ କରମି? ବନ୍ଦ କର। ଗୁଟେ ନ କାଇ? ଦୁଇଟା ପିଲା। ଚା ମଧୁର ଲାଗିଛେ, ଚିନି ଲାଗିଛେ? ଗୁର୍ ଲଗେଇଛେ କି ଚିନି ଲଗେଇଛେ? ଚିନି ଲଗେଇଛେ। ଚିନି। ଲାଲି ଚା ଗୁର୍ ଲଗାଛେ। ଲାଲି ଚା ଗୁର୍ ଲଗାଛେ। କମ୍ପାନୀ ରେ ବାବା। ଖାଇଲା କାଁ କାଣା ଦେଖ। ଆଚାର ଟିକେ ଆନିଛନ୍। ମାଛ୍ ପିସ୍। ଖେଇ ଯାଇଛୁ ଆଜି। କେତେ ବଜେ ହେଲା ପିଲା? 1:30। 1:30 ହେଲାନ। ଲେଟ୍ ହେଇଗଲା। ଖେଇ ଯାଇଛୁ। ଦୁଇ ଲୋକ୍ ଅଛୁ ନ। କ୍ୟାଣ୍ଟିନ୍‌ରେ କିଏ ନିନ। ଖେଇ ଖୁଆ କରି ଯାଉଛୁ ଆଉ ଦେଖାମା। କାଁ କାଣା ଖାଇବୁ ବୋ ଶ୍ରୀକାନ୍ତ? କାଁ କାଣା ଖାଇବୁ? ମଏ ମଏ। ଖତରା ଗଡ଼ୁଥି ପାଏନ୍ ପିଆ ହଉଛି। ଭୋକ୍ ନି କରବାର୍ ଗୋ ପିଲା। ଝୁରି ଝୁରି ଖୁଏ। ଭଲ୍ ଲାଗୁଛେ ଦାଏଲ୍ ଭାତ୍? ହଁ, ଭଲ୍ ଲାଗୁଛେ। ରାନ୍ଧି କରି ଖାଇଲେ କେତେ ମେନ୍ସା ରାନ୍ଧି ଖାଇବ ନା ପିଲା? ରାନ୍ଧି ଖାଇବୁ କେଜି? ଆଉ ପିଲାମାନେ ଦେଖ, ୟା ପଣା ମୁଡ଼ିଆ ହିରୋ।